ବଡ଼ାମ କହୁଛେ ବେ, ବଡ଼ାମ ବାସୁଛି କେନେ? ଏ ଶଳା ଏମିତି ପାଗଲା ଯେ ସେ ବାଡ଼ା ଉପରେ ଯାଇ। ହଁ। କରଣୀ ଡାକି କଲେ କେନେ, ଏତିକି ଗେଞ୍ଜି ଦେଲାନି। କରଣୀ କୁହେ ନେବେ, ଖୁସଣି କୁହେ, କରଣୀ ଡାକେ। ଏ ଶଳା ତଳୁ ପାଗଲା ଯେ ଉପରେ ଯାଇ ଯାଉଛି ଯେ। ସେଟା ତଳେ ଗାଧି ଯିବାର କଥା। ସେଟା ଉପରୁ ଉଠୁଛି ସେଟା। ଏତେ ବାସନା କଦର୍ଯ୍ୟ। ଲାଷ୍ଟ ଦିନ ଯେତେବେଳେ ପାଟି କଲି ବେଳେ ସେ କହୁଛି, "ଏର ଭାଇ।" କାଲିକା ହେଇଗଲା। ଇଆଡ଼େ ଫୋନ୍ ଚାଲିଯିବ। ଏତେ ବାସନା, କଦର୍ଯ୍ୟ ବାସନା। କହୁଛି, ଦେଇ ଆହୁରି ନିଲଜ ଛାଡ଼ା କି କହୁଛି ପରା, "2 ଦିନ ଯାଇନି ରୋ ଭାଇ ଝାଡ଼ା।" ଶଳା, କି ଖାସ୍ ବେ? କି ଖାସ୍? 3 ଦିନ ହେଲାନି ଝାଡ଼ା ଯାଇନି, ଆଜକେ ମିଶା 3 ଦିନ, କାଲକେ ବି ଝାଡ଼ା ଯିବିନି। କି କତେ? 4 ଦିନ, 5 ଦିନ ପରେ ଯାଏ। ତୋ ସାଙ୍ଗରେ ବସଲା ବି ଲୋକ ଫ୍ୟୁଜ ହେଇଯିବେ ବେ। ବେହୁସ ହେଇଯିବେ। ସେଟା ନାଇଁ। ଏଇ ସାର୍ଟଟା, ଏଇ ଗାମଛାଟା ରଖିଥିଲା ଜଗା ପିଣ୍ଡାରେ। ଦାନ୍ତୁ ଆସି ଗଲା। ବାସ୍ନାଟା ଶୁଙ୍ଘିଗଲା। ସେ ପଳେଇଲା ଗୋ, ତେନି ତାକୁ ସାଗରକୁ ପଚାର ଦେଖ। ଫିଙ୍ଗି ଦେଲା ତାର ହାତରେ ତଳକେ ଫିଙ୍ଗି ଦେଇଥିଲା। ଆସନି ସାଇଡ୍ କେ, ଏଇ ସାଇଡ୍ ଟା ଉଠେଇବି ନାଇଁ।